ମା ଯେ ସେନି ଖାଇକରି ଖାଉଛେ ଭୁଜା ଚାହା ସେଉ, ତାର୍ କଥା କାଣା କହେବ। ଆନଲେନ ବଜାରରୁ ତୁନ୍ ଶାଗ୍, ଏଟା ମୁଇଁ କପଡ଼ା ତା ବୁତରାବାର୍ ଲାଗି ବାହାର କରିଛେଁ। ପଢ଼ନ ଚାଲ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓରେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଉ ଗରମ ତ ନି କହନ, ପୁରା କେତେ ନି କେତେ ଲାଗି ଯାଉଛେ, ଲାଇନ୍ ଇଟା ପଲେଇ ଯାଇଛେ ଏଛେନ୍। ଆରୁ ଆମରଟା ସିଆଡ଼େ ଭାତ୍ ପାଏନ୍ ବସା ହେଲାନ, 7 ବାଜିଛେ ଭଲିଆ ଲାଗୁଛେ, ଲାଇନ୍ ପଲେଇ ଯାଇଛେ। ଘଣ୍ଟାରେ ତ ଇନଭର୍ଟର କନେକ୍ସନ୍ ନି ହେଲା, ନି ହେଇ ପାରଲା, କାଣା କର୍ମା ହେଲେ, ଲାଇନ୍ ଗଲେ ଆମର୍ ଘଣ୍ଟା ବନ୍ଦ। ହେଟା ଟିଫିନ୍ ବନା ହେଇଥିଲା ସୁଜି ଉପମା, ଯେ ହେଟା ନିନିର୍ କଥା କାଣା କହେବ, ସେ ଭୁଜା ସେଉ ସାନି କରି ଖାଇମି ବଏଲା ଚାହା। ଆଜ୍ଞା ଖାଇକରି ଏଟା ବଜାର ଯାଇକରି ପନିପରିବା ଆନିକରି ଫିର୍ ତାକର୍ ମିଟିଂ କି ଟ୍ରେନିଂ ଅଛେ, ପଲାଲେନ ସେ। ଆଉ ଠିକ୍ ଅଛେ, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା। ମୁଡ଼୍ ଟେ ସଫା କରମି, କପଡ଼ା ଲତା କାଚମି ବୋଲଛେଁ। ଆର୍ ରନ୍ଧା ବଢ଼ା ସାରିଲେ ଯେ ଗାଧମି କେଁ ବୋଲି ଭାବୁଛେଁ, କେନ୍ତା ହଉଛେ ଦେଖୁଁ, ଲାଇନ୍ ନି ଆସ୍ବାରୁ କାଣା ହେଲେ। ଆମର୍ ଫିର୍ ଆଜି କୁଲେର୍ ଶାଗ୍ ବହୁତ ହେଇଛେ, ନାନୀ ମାନେ ତୁଲମା ବୋଲୁଥିଲେ, ମାକଡ଼ ଖାଇ ଦଉଛନ୍ ନି ହେଲେ ବୋଲୁଥିଲେ। ଯୋଉ ଦେଖମା ତୁଲୁଛନ୍ କି କେନ୍ତା କରଛନ୍ ଯେ, ଭିଡ଼ିଓ ଟିକେ କର୍ମା, ଆପଣମାନଙ୍କର ସାଙ୍ଗେ ସେୟାର ହେବା। ପଲେଇ ଯାଇଛେ, ଦେଖୁଁ ଟିକେ ଅଟକୁଁ, ଆଏବା ବେଲେ ତ ରନ୍ଧା ରୁନ୍ଧି କରି କରି ହେଟା ଗାଧମି ବୋଲଛେଁ, ମୁଡ଼୍ ମୁଡ଼ା ଛଡ଼ାମି ବୋଲଛେଁ, ନାଇଁ ହେଲେ ଆଗରୁ ଗାଧମି, ପରେ ଫିର୍ ରନ୍ଧା ବଢ଼ା କରୁଥିମା ନୁ। ଯୋଉ ଶାଗ୍ ସୁଗା ତୁଲୁଛନ୍ କେଁ ଯେ, ଆଜ୍ଞା ଫିର୍ ଏଟା ବଜାରରୁ ପଲେଇ ଆଇଲେ, ଦେଖେଇ ଦଉଛେଁ କାଣା କାଣା ଆନିଛନ୍। ଦାଦା ଫିର୍ ଯାଇଛନ୍, ଆଜ୍ଞା ତାକର୍ ପସନ୍ଦରେ ଆନବେ, ହେନ୍ତା ହେସି କିନି, ତାହାକୁ ଯେନ୍ଟା ଭଲ୍ ଲାଗ୍ବା ସେ ଆନବେ ନୁ। ନଖ୍ ପାଲିସ୍‌ର କଥା କାଲି ବି କହିଥିନି, ଆଜି ବି କହୁଛେଁ। ନାଇଁ ମାଖବାର୍ ତକ୍ ଜଣା ନି ପଡ଼େ ଭଲ୍ ଖରାପ୍, ହେଲେ ଭଲ୍ ଦିଶୁଛେ କି ନି ଯେ କହେବେ ଯେ ଦେଖବେ ବଏଲେ। ନୀଲି କଲର୍ ମାନେ ବି ତ ପୁରା ବଢ଼ିଆ ଦିଶୁଛେ। ଆଉ ମୁହଁରୁ ତ ହାତ୍ ବେଶୀ ଗୁରା ଅଛେ। କହି ଦଉଛେଁ ନ, ଟିକେ ହେନ୍ତା ଲାଗୁଛେ। ତୁନ୍ ଶାଗ୍ ବି ଧରି ଆଇଲେନ ମିଟିଂକେ ଯିବାର୍ ଲାଗି। ଏଇଟା ଆନିଛନ୍ ତ ତାକର୍ ଫେଭରାଇଟ୍ ନଲତା ଶାଗ୍, କାକେର୍, ଗୁଆଁର୍ ସେମି, ପାତଲଘଣ୍ଟା ନି ଆନବ, ଫ୍ରିଜ୍ ନେ ଅଛେ ବୋଲିଥିନି, ବାଇଗନ୍ ବି, ଆଉ ଏଇଟା କର୍ଲା ଆନିଛନ୍, ତରବୁଜ୍ ଟେ ଆନିଛନ୍ ଫିର୍। କାଣା କରବ ରେ ମା? କେଡ଼େଟା ଗୁଟେ ପୁରା। କେଡ଼େ ବେଲ୍ଟେ ରେ ନନି। ବାସ୍ନା ବି, କେଡ଼େଟେ ବେଲ୍ ରେ ନନି, ଦେଖ, ବାସ୍ନା ବି ବଢ଼ିଆ। ପୁରା ମସ୍ତ ବାସ୍ନା ହଉଛେ। ପାଚଲା ବେଲ୍ ତ ଏନ୍ତା ବାସ୍ନା ଏକା ହେସି। ଇଏ ବା ସବେ ବାରିଆଡ଼େ ଇଟା ଆମର୍ ଘରେ ଆଇ ପଡ଼ିଛନ୍, କିଏ ନାଇଁ ନ ଘର୍ ନି। ବାପା ବି ଆଇଛନ୍। କେନ୍ଛି ଗା? ଦିଶବାର୍ ନି। ଇଟା ଶାଗ୍ ତୁଲା ଚାଲିଛେ ଆମର୍, ଇଟା କାଏଁ ଶାଗ୍ କି ଇଟା କୁଲେର୍ ଶାଗ୍। ଘରାରେ ଅଛ, କିଏ ଆଇଲେ କେନ୍ତା କରବ? କାଁ ହେବା ଯେ? ମେଲା ହେଇଛି ଯେ। କୁଲେର୍ ଶାଗ୍ ଆମର୍ ବାରିଆଡ଼ର୍ଟା। 300 ବି ନାଇଁ, 200। ମାନେ ଗୁରସ୍ ରଖମା, ଶାଗ ରାନ୍ଧିବା, କୁଲେର୍ ଶାଗ୍। ଗୁରସ୍ ବାଲାକେ ଜୁଗିଛୁଁ ଇଟା ଶାଗ୍ ରାନ୍ଧବାର୍ ଲାଗି। ଆଇଗଲେନ ନିନି ତ ହେଟା ଦୌଡ଼ି ଦୌଡ଼ି କହିଯାଇଥିଲା, ଅଟକି ଥ, ଆମେ ଗୁରସ୍ ରଖମୁ ବୋଲି। କେନ୍ ଆଡ଼େ ଗଲୁ ରେ? ଜଲ୍ଦି ଆ, ଅଟକିବେ କେ ହେନ୍ତା ହେବେଲ୍ ତକ୍। ଇବା। ଦୌଡ଼ୁଛେ, ଦୌଡ଼ୁଛେ। ଭାତ୍ ହେଇଗଲା, ଆରୁ ଏଇଟା ବସା ହେଇଛେ କୁଲେର୍ ଶାଗ୍, ଏଇଟା ଗୁରସ୍ ଲଗା ହେବା, ଗୁରସ୍ ଘିନା ହେଇଛେ ଗୁରସ୍ ବାଲାନୁ। ଦବଡ଼ା ଧୁପା ହେଇକରି ଲଗେଇ ଦଉଁ ଗୁରସ୍ କି, ଚିନିଟା ଲଗେଇଦେମା ଗୁରସ୍। କୁଲେର୍ ଶାଗ୍ ଥି ଗୁରସ୍ ଲଗାଲେ ଭଲ୍ ଲାଗ୍ସି ତ, ନାଇଁ, ସାଧା ବି ଭଲ୍ ଲାଗ୍ସି ଯେ, ତିନି ଗୁରସ୍ ଟିକେ ଏଡ଼୍ କରୁଁ। ଶାଗ୍ ହେଇଗଲାନ। ମୁଇଁ ଆମର୍ ଫିର୍ କର୍ଲା ଭଜା ହେଇଗଲାନ। ସେନ ଗାଧମା ନନି, ଗାଧବାର୍ ମୁଡ଼ା ଟିକେ ଛଡ଼େଇ କରି। ପଡ଼ା ପଡ଼ା ନି ହେଇ, ପାଚଲା ଏନ୍ତା ହେଇଥିଲା ନା ପଡ଼ଲା ସବୁ ତ। ଫିର୍ ଏଟା ପୁଲେଇ ଶାଗ୍ ହେଇଗଲା ନା। ରେ ଦେଖି କିଏ ଗୁଟେ ଆଏଲା ବଏଲେ, ଆର୍ ସେ ଆମର୍ ପିଚକି ପାଚକି ମାନେ ବି ଦୌଡ଼ିଥିଲେ। ଏଟା ଖେଲ୍ ଛାଡ଼ି ଦେଇକରି। ହଁ, ପକା। ରନ୍ଧା ବଢ଼ା ସରଲା, ଟାଇମ୍ ହେଇଛେ 9 ବଜେ, 9:30 ହେଇଛେ। ଆରୁ ଯେ ଗଧା ପଧା କରୁଁ, କପଡ଼ା ଲତା ପୁତରେଇ ଯେ କାଚସି, ବିରି ଏଟା ପୁତରାମି କେଁ ବୋଲୁଥିନି ଆଜକା। ଆଉ ତ ଘର ଘୁରା ଟିକେ ପୁଛବାର ଅଛେ, ଆର୍ ବିରି କେତେବେଲେ ଧୋଇମି ବଏଲେ, ଆଜି ନାଇଁ, ଶୁକ୍ରବାର ଦିନ ବିରି ପୁତରାମା, ଭଜା ଭୁରି ବନାମା। ଏଟା କଣ୍ଟିନ୍ୟୁ ଦିନାଦୁ ଲାଗି ପାଟି କରି ବନେଇ ଦେବାକେ ପଡ଼ବା ବରି ଫରି ମାନେ। ଏ ତ ମୁଟା ନି ପକାବାର ତ ଲିଆ ବରି ଭଜା ବରି ମାନେ। ଠିକ୍ ଅଛେ, ଗଧା ପଧା କରୁନ, ବହୁତ ବେଲ୍ ହେଲା, ବହୁତ ବେଲ୍ ନ ଏଟା। ଉଠୁନ୍ ସାରି ଗାଧଲା ଲୋକକେ। ମୁଇଁ ତ ମୁଡ୍ ଛଡ଼ାଲା ରାତି ଏଖାନ୍। ସରଲା ଇହାଛିନ୍। ଏଟା ଆଜ୍ଞା ଏଟା କେନ୍ତା ହେଇକି ରୁଣ୍ଡିଛନ୍, ଭଲ୍ ଲାଗୁଛେ ତଲ୍ ବୋଲିକିରି କାଣା କହେବ। ଆରୁ ଗରମ ତ ପୁରା ନି କହନ। ବାକି କୁଲର୍ ଠାନେ ଥିଲେ ତ ଗରମ ଜଣା ନି ପଡ଼ବାର୍। ବାହାରକେ ପଟିକୋ ଟିକେ, ବାହାରକେ ଟିକେ ବି ଢୁପେଇ ଦେଖବ ବେଲେ ଗରମଟା ଜଣା ପଡୁଛେ। ଆରୁ ନିନି ହେଟା ଗାଧୁଛେ, ଗାଧୁ ଆର୍ ଏକା ସାଙ୍ଗେ ସମସ୍ତେ ଖାଏମା। ଆଉ ବୁଆ ଛାଏଁ ତଲେ ଯେ ଉଣ୍ଡିମା ବୋଲଛେ, ଛାଏଁ ତଲେ ନୁହେଁ, ଏଟା ଟିକେ ରେଷ୍ଟ ଟିକେ ନେମା ବୋଲଛେ, ଭଲ୍ ଲାଗ୍ବା। କେତେ ନି କେତେ ଖରା ପୁରା ହାଉ କରି ଯାଉଛେ ପୁରା। ଭିତରକେ ପଶି ଆସଲେ ଗରମ ପବନ ବି ହେନ୍ତା ଲାଗୁଛେ। ଉପରର କବାଟ ଟିକେ ଦେଇଦେମା ଯୋ, ଉପର ଆଡୁ ଫିର୍ ଗରମ ପବନ ଆଏସି କିନି। ୟୁନିଫର୍ମ ଶାଢ଼ୀ କେନ୍ତାଟା ଅନା ହେଇଛେ ଦେଖେଇଦେମି ଆଜି। ନାନୀ ଇଆଡ଼େ ଯେନ୍ ଯାଇଥିଲେ କିଣି, କେନ୍ତାଟା ଆନିଛନ୍ ଯେ। ଆକ୍ଚୁଆଲି ଏନ୍ତାଟା ପରେ ଖୋଜଲି ଯେ ନି ପାଇଲି। ଆର୍ ସବୁବେଲେ ହେନ୍ତା ହେସି ନାଇଁ ମିଲି କିନି ବି। ସବୁ ଜିନିଷ୍ କେନେ ସବୁ ଟାଇମ୍ରେ ମିଲସି ହେଲେ ବି। ମୁଡ଼େ ଗାଧବ ବେଲେ ମସ୍ତ ଲାଗ୍ସି ଯେ ଡେଲି କେନେ ତେଲ୍ ମାଖିଥିବ ଆର୍ ମୁଡ଼େ ଗାଧବାକେ ତ ଅସ୍କଟ ଲାଗି ମୁଡ଼ସି। ମୁଡ଼ ସଫା କଲେ ନା ଖାଲି ଆର୍ ପୁରା ହାଉ କରି ଯାଉଛି ଏଟା। ଉପର କବାଟ ଦେଇ ଦଉଁ। ଏଇଟା ଫିର୍ ଦୁଇ ବାପ ଝି ଖାଇ ବସଲେନ। ଫିର୍ ମୋର୍ SHG ମାନେ ଆସିଥିଲେ, ଖାଇବାକେ ଯାଉଥିଲି ବେଲେ ଫିର୍ ତାକର୍ ନିକେ ଗଲି, କଥାବାର୍ତ୍ତା ହେଲି। ଏଇଟା ଫିର୍ ଶୁଇଥିଲି ଆରୁ ଦାଦା ଯାଇଥିଲେ କେନିକେ ଗୁଟେ ବେଲେ ତାଲସଜ୍ ଆନିଛନ୍। ଏଟା କାଟି କରି ଟାଣ ହେଲାନ। ଆମେ ନି ହେବାର୍ ତେଲ୍ ବୋଲୁଥିନୁ। ବଢ଼ିଆ ଲାଗୁଛେ। ଆର୍ ଟିକେ ଟିକେ ପାଏନ୍ ହେଇଥିଲେ ବେଶୀ ଭଲ୍ ଲାଗ୍ସି। ଆମର୍ ଇ କ୍ୱାର୍ଟର ତ ପୁରା ମସ୍ତ ଲାଗୁଛେ କୁଲର୍ ଲାଗିଥିଲେ। ହାତ୍ ନି ଧୁଇ ଯାଏ, ଖାଇବ ଲାଗ୍ବା ହାତେ, ନି ଖାଏଁ ବୋଲୁଥିନି ଏଟା। ବହୁତ ଭଲ୍ ଲାଗଲା। ଉଦା ହାତ୍ ଏଟା ହାତ୍ ଧୁଆ ଦିଅ ଟିକେ। ନି ହେଲା ଭଲ୍। ହାତ୍ ଧୁଇ ଦେନି ଏଟା। ଏଟା ତ ଟାଇମ୍ ହେଇଗଲାନ କେତେକା 5:56 କି କେତେ ଗୁଟେ 6 ଭଲିଆନ, ଆମର୍ ଭାତ୍ ହେଇଗଲାନ। ଆଉ ତ ଏଛେନ୍ ମଟନ୍ ରାନ୍ଧବାର୍ ଅଛେ, ଆର୍ କିଛି ରାନ୍ଧବାର୍ ନାଇଁନ। ଆର୍ ଗରମ ତ ପୁରା ବାହାରକେ ଗଲେ ପୁରା ହାଉ କରୁଛି ବା କେତେ ନି କେତେ। ଆରୁ ମୁଇଁ ଟିକେ ଫିର୍ ମୋର୍ ଗୁଟେ ଗ୍ରୁପ୍ ଫୋନ୍ କରିଥିଲି, ମିଟିଂ ଟିକେ କର୍ମା ବଏଲେ, ଆସ୍ବେ ସେମାନେ ଏଛେନ୍ ବେଲେ ମୁଇଁ ମଟନ୍ ଟିକେ ବସେଇ ଦେସି। ଆରୁ ଯେହେତୁ ନି ଶୁଇଛେ ତେ, ଶୁଇଛେ ତାହେଲେ ବେଲେ କାଣା 4 ବଜେ ଆଏବାର୍ ଶୁଇବା କାଣା କରବ ହେଲେ। 4 କି 3 ବଜେ ଆଡ଼େ ଆସ୍ଲା ହେଟା। ତାର ପୁଅ ଯାଇଥିଲେ କେନି ଗୁଟେ ବିହାଘର, ମିଠା ଆନଲେ, ତାପରେ ତାଲ୍ ଆନିଛନ୍, ତାଲ୍ କାଟଲେ, ଆମକୁ ଫିର୍ ତାଲ୍ ଖାଇବାର୍ ଲାଗି ଆନିଦେଲେ। ଏବେ ତ ନି କହନ, ଆର୍ କୁଲର୍ ଠାନେ ଥା ଏନ୍ତା ଲାଗୁଛେ ନା ରେ ବା। ବାହାରକେ ବେଲେ ଇନକେ ତ ଭଲ୍ ଲାଗୁଛେ ଆମର୍ ଇନକେ, ସେ ପୁରା ବାହାରକେ, ଡାଇରେକ୍ଟ ବାହାରକେ ଯିବାର୍ ଲାଗି ଇଚ୍ଛା ନାଇଁ ଲାଗ୍ବାର୍। ଯାଉଁ ଟିକେ ରାନ୍ଧମା ମଟନ୍ ଟିକେ। ଆରୁ ଗ୍ରୁପ୍ ବାଲେ ହେଲେ ମିଟିଂ କର୍ମା ଆର୍ କାଣା। ଆଦରେ ମୋର୍ ଭିକୋକେ ଇନେ ପକେଇ ଦେଇଛେଁ ବାହାରେ ମାଖଲି। ଆରୁ ବଡ଼୍ ବଡ଼୍ ପିସ୍ ହେଇଥିସି କିନି ମଟନ୍ ମାନେ, ବେଲେ ଏଇଟା ସେ ସାନ୍ଟା ଆମର୍ କାଟି ଦଉଛନ୍ ଛୋଟ୍ ଛୋଟ୍ କରି। ଆଉ ଏଇଟା ରାନ୍ଧମା ଇହାଛିନ୍ ମଟନ୍। ଖଲି ନେଇ ଗଲ କେଁ? ଏଇନେ ରଖି, ପାତିଆକେ ରଖମା, ଚାମଚକେ ବୋ। କିନା ଗୁଟେ ରଖଲେ ବି ହେବା, ତୁନ୍ ବାଢ଼ି ତ ଖାଇ ହେବା। ଚାଲିଛେ ମୋର୍ ମାଂସ, ମସଲା କଷିକରି ମାଂସ ଦେଲିନ। ଥିଲା ଗୋ, ଶାଗୁଆ ଲାଲ୍ ଗୁଲାପିଟା ଥିଲା। ଆଉ ଦେଖୁନ୍, ଇଟା ଆମର୍ SHG uniform ଶାଢ଼ୀ, ଆଉ ମତେ ତ ଭଲ୍ ଲାଗୁଛେ, ଆପଣମାନଙ୍କୁ କେନ୍ତା ଲାଗୁଛେ ଟିକେ କହେବେ। ଠିକ୍ ଅଛେ ନ, ଯେନ୍ତା ବି ହଉ। ସାଧା ସିଧା ମାଂସ, ଆର୍ ଅତି କଡ଼ା ଖରା ଦିନେ ରାନ୍ଧବ ବେଲେ ଖାଇ ବି ନି ହୁଏ, ଗରମ ବି ଲାଗ୍ବା। ଖାଲି ଢାବି ଦଉଁ। ମାଂସ ଆଲୁ ଏଛେନ୍ ପାଏନ୍ ଦେମା, ହେଇଗଲାନ। ଖେଲ କୁଦରେ ଦଲ ବଲ ଲାଗି ପଡ଼ିଛନ୍ କେତେଟା ଇଟା। ପଢ଼ା ଶୁଣା କିଛି ନି କରନ ପିଲେ? ମୁଇଁ ଏଛେନ୍ ପଢ଼ିକନା ଆସିଛେଁ। ହେନ୍ତା କେଁ? ମୁଇଁ ବି ଏଛେନ୍ ଟିଉସନ୍ ଆସିଛେଁ। ହେନ୍ତା ତ। ମୁଇଁ 6:30। ଆଇନା ଦିଶବା ନି ଦିଶଲା ଗୁନ ଗୁନ। ଦିଶନି ଆଜ୍। ଦିଶ, ଦିଶ, ଦିଶ। ମୁଇଁ 4:30। ଏଛେନ୍ ଫିର୍ ଗୁଟେ ଗ୍ରୁପ୍ ମିଟିଂ ହେଲା, ଫିର୍ ଆର୍ ଗୁଟେ ଗ୍ରୁପ୍ ମିଟିଂ ବାରି ଡାକି ଆଇଲେନ, ଯିମା। ମୋର୍ ମାଂସ ହେଲା କେଁ ଯେ ଦେଖସି ଟିକେ। ଆରୁ ଚେଚେ ବେରୁ ମାନେ ଆମର୍ ଲାଗି ପଡ଼ିଛନ୍ କାଣା ଖେଲରେ ଏଟା। ସକାଲୁ କେନ୍ତା ମଜା ଲାଗଲା ବୋ। ତୁନ୍ ଚାଲିଛେ, ହଉଛେ ତାର୍ ମାନେ ଯୋଉ ମିଟିଂ କରି ହଉଥାଉ, ଇଆଡ଼େ ନାନୀ ମାନେ ଓହ୍ଲାବିନୁ। ଗିଫ୍ଟ ଆସିଯାଇଛେ, କାଣା ଗୁଟେ ଦେଖୁଁ ଜଲ୍ଦି। ମୁଇଁ ଯିମି ମିଟିଂ କରି, ମୋର୍ ମାଂସ ହେଲା କେଁ ଦେଖସି। ଆଉ ବାଉ ଥଉନ ଆଇଲେ ଯେ କାଣା କା ଦିଲଖୁଶ ଫେଭରାଇଟ୍ ଫାଡ଼ମା ହେଲେ ଖାଏମା। କେତେ ଲୋକ୍ ଆମର୍ ଘରେ ଗଦା। ମୋର୍ ମାଂସ ତୁନ୍ ହେଇଗଲା ରେଡ଼ି। ଏଛେନ୍ ଯୋଉ ମିଟିଂ କରି ଆଇଲେ ଖାଇବା। ନିନି ଇଟା ଖାଇ ବସଲାନ। ତାପରେ 2 ମାସ ଯେ ଉପରକେ ଯୋ ବୋଲିକରି, ରଢ଼ବେ ବୋଲିକରି। ଯେ ମୋର୍ ମା ମୁଇଁ ରଢ଼ମୁ ଉପରକେ ଯିମୁ। ଆରେ ଧର। ହେଥିର୍ ଲାଗି। ଭାତ ଭୁତା ଖାଇ ସାରିଲୁ ଆର୍ ମିଠା ଗୁଟେ ଖାଉଛୁ। ଆରେ, ଏତେ ତୁଇ ଖା। ଏଟା ତୋର ଦାଦାଜୀ ଗୁଟେ ଧରେ, ନେଇ ଦେ ତାର ଦାଦାଜୀ ଗୁଟେ। ତାର ପୁଅ ଯାଇଥିଲେ ବିହାଘର। ନେଇ ଦେ। ଯେ ର ରେ, ଗୁଡ଼ାଖୁ କରି ଯାଇଛନ୍, ଆଇଲେ ସିନା। ମୁଇଁ ଖାଇ ଦଉଛେଁ। ହଁ, ଖା। ମତେ ଖାଇବାର ମନ ଲାଗବା। ଖାଇଦେ ରେ। କାଁ ଲାଗି ମନ ନାଇଁ ଲାଗବା? ଏଛେନ୍ ଗୁଟେ ଖାଇନି ନା ମିଠା। ଖାଇଲାନ ମିଠା। କେ ମିଠା, ଗୁଲାବଜାମ ନାଇଁ ସେ? ହେଟା ଖାନା ପିନା ସବୁ ସରଲା, ମିଠା ଖିଆ ଖୁଇ ବି ସରଲା। ଆର୍ ଉପରକେ ଆଜି ଇଟା ନିନି ଆର୍ ମୁଇଁ ଶୁଇଛୁଁ, ଦୁଇ ମା ଝି ନ ଖାଲି ପଲେଇଛୁଁ। ଆରୁ ଆଜ୍ଞା ନି ଆସି, ଭିତରେ ଶୁଇମି କୁଲର୍ ନେ ବଏଲେ ଥଣ୍ଡା ଲାଗୁଛେ। ଆର୍ ହେନକେ ଯ ବୁଆ ତମେ ମଶା ଚୋବେଇ ହେବ ବଏଲେ, ଆର୍ ଦୁଇ ମା ଝିକେ ଆମକୁ ଗହଳି ଦେଲେ ଆଜ୍ଞା, ଆମେ ଦୁଇ ମା ଝି ପଲେଇଛୁଁ। ଆକ୍ଚୁଆଲି କାଣା କି ସେ ଇନେ ଶୁଇମା ବଏଲେ ଯେ ଆମେ ବାହାରକେ ହେନକେ ଛତ୍ ଉପରକେ ଯଉଁ ଆର୍ ଶୁଇମା ବଏଲୁ ନିନିକେ। ସେ ଭିତରେ ଶୁଇଛନ୍ ଆର୍ ଟାଇମ୍ ପୁରା 11 ବାଜିଗଲାନ। ଆମର୍ ବାଲ୍ ପୁରା ଇଟା ଆଗକେ ଉଠୁଲା ଯେ ମୁଇଁ ଇଟା କ୍ଲିପ୍ ଟେ ଖିଚି ଦେଇଛେଁ, ନୂଆ ବେଶ ଟେ ହେଇଯାଇଛେଁ ଆଜି। ମୋର୍ ମାର କ୍ଲିପ୍ ଟେ ଏନ୍ତା ଏନ୍ତା ପଲେଇ ଆଉଥିଲା କିନି ଆଗକେ, ହେଥିର୍ ଲାଗି ନୂଆ ବେଶ ଟେ ହେଇଯାଇଛେଁ। ଫିର୍ ସେ ସ୍କୁଲ ଟାଇମ୍ କେ ପଲେଇ ଯାଇଛେଁ। ଆରୁ ଏଟା ତ ମିଠା ଖିଆ ଖୁଇ ସରଲା, ଭାତ ଖିଆ ଖୁଇ ବି ହେଇଗଲା। ମୁଇଁ ତାର ମିଟିଂ କରି ଯାଇଥିଲି, ଆର୍ ଆଇଲା ବେଲେ ଆମର୍ ତୁନ୍ ରାନ୍ଧି ଦେଲି, ମାଂସ ତୁନ୍ ଆର୍ କଲାନି ବେଲେ ହେଟା। ଆରୁ ଏନ୍ତା ଦିନେ କେତେବେଲେ ହେଲେ ମିଟିଂ ମାନେ କରବ? ମୋର୍ ଯେ ନୂଆ ନୂଆ ଭଉଣୀମାନେ ଫୋନ୍ କରି, ନୂଆ ଭଉଣୀ ଜଣେ ଫୋନ୍ କରିଥିଲେ, ୟୁଟ୍ୟୁବର୍ ଭଉଣୀ ଜଣେ ଫୋନ୍ କରିଥିଲେ, ମୁଇଁ କଥା ହେଇ ନି ପାରିନ ତାକର୍ ନେ। କଲ୍ ବ୍ୟାକ୍ କରମି ବଏଲି ବି ଆଉ କରି ନି ପାରିନ। ଏଛେନ୍ ତ ଏଇଟା କାମ୍ ସରୁଛେ 11 ବଜେ। 11 ବଜେ ଜଣେକେ କଲ୍ କରବ ଆଉ ଡିଷ୍ଟର୍ବ କରବ କେଁ ବୋଲୁଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା। ଦୁଇ ମା ଝି ଇଟା ପଲେଇ କରି ଇନେ ଅଛୁଁ ଇଟା ଆଜି। ଆଜ୍ଞା ନୁ। ଭିତରେ ନିଶୁଁ ବଇନ ପଲେଇଛୁଁ ଦୁଇ ମା ଝି, ଇଟା ଶୁଛୁଁ ଇନେ ଛତ୍ ଉପରେ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲେ କରିଥିମା ବେଲେ କାଲକେ ଫିର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତଲେ ଯେଉଁ ଏଠା କରମି, ଏଠା କରମି କେଁ ବୋଲୁଛେ ନ, କାଣା କରବ ହେଲେ? ଭଲ୍ ଲାଗୁଛେ ବାକି ଗରମ ବାକି ପ୍ରକାର କରୁଛେ ନି କହନ, କରମି କରମି ବୋଲୁଛେ।